ଜୟ ହିନ୍ଦ। ଆଜି ଆମେ ଆସ ପଢ଼ମା ଟାଇମ୍ ଆଣ୍ଡ ୱାର୍କ, କ୍ଲାସ୍ 1। ଇଥି ଆମେ ବେସିକ୍ କିଛି ଜିନିଷ୍ ଜାନମା। ତ ଦେଖ, ପହେଲା ତ ଆମେ ଶିଖମା ଡେ କାଣା, ଡେ କାଣା, ଆର୍ ଗୁଟେ ଆଜ୍ ଶିଖମା ପାର୍ଟ କାଣା। ତ ଡେ ବୋଇଲେ ଦିନ, ପାର୍ଟ ବୋଇଲେ ତାର୍ ଭାଗ। ତ ଧରି ନିଅ, ଯଦି ଏ ଯେକୌଣସି କାମକେ 10 ଦିନ ଲଗାଉଛେ, ହେଲା, ଆର୍ ବି ସେ କାମକେ 20 ଦିନ ଲଗାଉଛେ, ତ ଇନେ ଏ ର ଦିନ କେତେ? ଏ ର ତାର୍ ଦିନ ହେଲା 10 ଦିନ। ତ ଦେଖ, ଦିନ ବୋଇଲେ କାଣା, ଡେ ଆରୁ ପାର୍ଟ ଆମେ ଜାନମା, ଡେ ଆରୁ ପାର୍ଟ କାଣା ଯେ ଆମେ ଜାନମା। ତ ଏ କେତେ ଦିନେ କାମ କରୁଛେ? 10 ଦିନେ। ତ 10 ଦିନ ହେଲା ତାର୍ ଡେ। ଆରୁ ତାର୍ ଦିନେକର କାମ କେତେ? 1/10, ୟାନି 1/10। ଇଟା ହେଲା ଡେ, ଇଟା ହେଲା ପାର୍ଟ। ବୁଝି ହେଲା? ଦେଖ, ଡେ ବୋଇଲେ ଯେତେ ଦିନେ କାମ କରସି, ଏ ଇନେ 10 ଦିନେ କାମ କରଛେ, 10 ଦିନେ କାମ କରଛେ, ବି ସେ କାମକେ 20 ଦିନେ କାମ କରଛେ, ତ ବି ର ତାର୍ ଡେ କେତେ? ବି 20 ଦିନେ କାମ କରଛେ, ଆର୍ ତାର୍ ପାର୍ଟ ହଉଛେ 1/20, ମାନେ ଇଟା ଏତେ କରଛେ ଗୁଟେ ଦିନେ, ଇଟା ହଉଛେ ତାର୍ ପାର୍ଟ, ମାନେ ଭାଗ, ମାନେ ଏତେ ଭାଗ କାମ କରଛେ ଗୁଟେ ଦିନେ, ଆର୍ ପୁରା କାମ କରଛେ 20 ଦିନେ। ତ ଏ ହେନ୍ତା 10 ଦିନ ତାର୍ ହଉଛେ ପୁରା କାମ, ଆର୍ 1/10 ଇଟା ତାର୍ ଦିନେକର କାମ। ତ ଇନେ ଧ୍ୟାନ ଦେବ ଯେ ଡେ ଏବଂ ପାର୍ଟ ଦୁଇ ଜଣଙ୍କର ଉଲ୍ଟା ହେସନ୍। 1/10 କିନି, ତ ଇତାର ଉଲ୍ଟା 10/1। 1/10, ତ ଇତାର ଉଲ୍ଟା 10/1, ୟାନି 10। ହେନ୍ତା ଯଦି ଦେଖ, ଇନେ ତ 1/20 ଅଛେ କିନି, 1/20 ଅଛେ, ତ ଇତାର ମାନେ କାଣା ଜାନିଛ? ତାର ଉଲ୍ଟା 20/1, ୟାନି 20 ଦିନ। ମାନେ एक दूसरे के उल्टा होता है, ମାନେ ଇତାର ଉଲ୍ଟା ଇ ହେବା, ସେ ତାର ଉଲ୍ଟା ଇ ହେବା। ତ ଡେ ର ଉଲ୍ଟା ପାର୍ଟ ହେବା, ପାର୍ଟ ର ଉଲ୍ଟା ଡେ ହେବା, ଡେ ର ଉଲ୍ଟା ପାର୍ଟ ହେବା, ପାର୍ଟ ର ଉଲ୍ଟା ଡେ ହେବା, ଡେ ର ଉଲ୍ଟା ପାର୍ଟ ହେବା, ପାର୍ଟ ର ଉଲ୍ଟା ଡେ ହେବା। ତ ଦେଖ, ଏ ଯେକୌଣସି କାମକେ 20 ଦିନେ କରୁଛେ, ବି ସେ କାମକେ 15 ଦିନେ କରୁଛେ, ତ ଏ ପ୍ଲସ୍ ବି ଦୁଇ ଜଣ ମିଶିକରି ସେ କାମକେ କେତେ ଦିନେ କରବେ? ଭଲସେ ବୁଝ। ଏ ଯେକୌଣସି କାମକେ 20 ଦିନ ଲଗାଉଛେ, ଆର୍ ସେ କାମକେ ବି ଲଗାଉଛେ 15 ଦିନ, ବୋଇଲେ ଦୁଇ ଜଣ ମିଶିକରି ସେ କାମକେ କରବେ, କେତେ ଦିନେ ସାରବେ? ତ ଆମେ ଜାନିଛୁ ଏ ର 20 ଦିନ ହଉଛେ ଏଟା ତାର ପୁରା କାମ, ଆର୍ ବି ର 15 ଦିନ ହଉଛେ ପୁରା କାମ। ତ ଆମେ ଏ ର ଗୁଟେ ଦିନର କାମ ବାହାର କରମା। ତ ଗୁଟେ ଦିନର କାମ ହଉଛେ 1/20। ଇଟା ହେଲା ଏ ର ଗୁଟେ ଦିନର କାମ। ତାପରେ ବି ର ପ୍ଲସ୍, ବି ର ଗୁଟେ ଦିନର କାମ ହଉଛେ 1/15। ଇଟା ହେଲା ଏ ର ଗୁଟେ ଦିନର କାମ ଆର୍ ବି ର ଗୁଟେ ଦିନର କାମ ହେଲା ଏତ୍କି। ତ ଆମେ ଇନ ଦୁଇଟା କାଁ କରମା, ଏଟା LCM ନେମା। LCM ବୋଇଲେ ଲସାଗୁ, LCM। LCM କାଏଁ କହେସୁଁ ଆମେ? LCM ଯେନ୍ଟା କି 20 କେନାରେ ବି ଥିବା ଆର୍ 15 କେନାରେ ବି ଥିବା, ସେ ସଂଖ୍ୟା ସେଟା ହଉଛେ ତାର LCM। ତ 20 ଆର୍ 15 କେନାରେ ଗୁଟେ କେନ୍ ସଂଖ୍ୟା ଅଛେ, ସେଟା ହେଲା ତାର LCM। 20 ଆର୍ 15 ଦେଖ 60। 20 ଆର୍ 15 ର LCM କେତେ? 60। ତ 60 ହଉଛେ 20 ଆର୍ 15 ର LCM। ଦେଖ, 20 ତିରି 60। ଦେଖ, 20 ତିରି 60, 20 ତିରି 60, 3 ହେଲା। ଇ 3 କେ କାଁ କରବ? ଇ ଉପରର ଥି ଫେର୍ ଗୁଣନ କରବ। 3 ଏକେ 3, ଏକେ 3, ଆର୍ ଲେଖବ ଇନେ 3 ପ୍ଲସ୍। ତାପରେ ଇ 15 କେ ଇଥି ଗୁଣବ, 15 ଚାଉ 60, 15 ଚାଉ 60। ଆର୍ ଇ ଯେନ୍ 4 ଆଏଲା, ଇ 4 ର ସାଙ୍ଗେ ଉପରର ଥି ଫେର୍ ଗୁଣନ କରବ। ତ 4 ଇଣ୍ଟୁ 1, 4 ଇଣ୍ଟୁ 1 କଲେ 4 ଏକେ 4। ତୁମରଟା ହେଇଗଲା କେତେ? 3 ପ୍ଲସ୍ 4 ଆର୍ 60। ତ ଏଛିନି ଦେଖ, 4 ଆର୍ 3 ମିଶଲେ କେତେ? 7। ଆର୍ 7 ଏକେ 60। ତ ଇଟା କାଣା? ଇଟା ଭାଗ ଏ। କାଁ ଲାଗି ଭାଗ? ଇଟା ଦିନେକରଟା ଆମେ କାମ କରିଥିନା ନା, ଦୁଇ ଜଣଙ୍କର ଗୁଟେ ଗୁଟେ ଦିନର କାମ ବହରେଇଥିନା, ଆର୍ ତାର कोई भाग एक दूसरे का उल्टा होता है, ବୋଇଲେ ଇତାର ଉଲ୍ଟା ଇ ଆର୍ ଇତାର ଉଲ୍ଟା ଇ। ତ ଇନେ କେତେ? 60/7, ଏତେ ଦିନ ଲାଗବା। କାଟବ ବୋଇଲେ ବି କାଟ ଇତାକେ। 8 ସତା 56, 6 ପଞ୍ଚେ 60 ବଟା 7, ଏତେ ବି କରିପାରବ। ଦେଖ, 7 ଅଷ୍ଟା 56, 56 ଆରୁ 4, 60, 60 ବାଇ 7। ତ ତୁମର ଆନ୍ସର ହେଲା ଏତେ ଦିନ ଲାଗବା। ତ ଆମେ ଏଛିନି ଆସ ଏକ୍ଜାମରେ କେନ୍ତା କର୍ମା ଯେ ଆମେ ଶିଖମା। ଏ ଯେକୌଣସି କାମକେ ଲଗାଉଛେ 20 ଦିନ, ଆର୍ ବି ସେ କାମକେ ଲଗାଉଛେ 15 ଦିନ, ଆର୍ ଦୁଇ ଜଣ ମିଶିକିରି କାମ କଲେ କେତେ ଦିନେ ସାରବେ? ଆମର ପାଖେ ଦୁଇଟା ଅପସନ୍ ଅଛେ, ଆମେ LCM method ସେ ବି କରି ପାରମା, ଆର୍ ଗୁଟେ ଫର୍ମୁଲାରେ ବି କରି ପାରମା। ତ LCM ମେଥଡରେ କାଣା ହେସି, LCM ମେଥଡରେ ଟିକେ ହାର୍ଡ ହେଇଯାସି, ଆର୍ ଇ ଫର୍ମୁଲାରେ କଲେ ଇଜି। ଦେଖ, ଆମେ ଗୁଟେ ଫର୍ମୁଲା ପକାମା, AB, A plus B, AB by A plus B। ଦେଖ, A ହଉଛେ ପହଲାଟା, B ହଉଛେ ଦୁସରାଟା। ଦେଖ, A କେ କାମ କଲେ କେତେ ଦିନ ଲାଗୁଛେ? 20 ଦିନ। ତ 20 ଇଣ୍ଟୁ B କେତେ? B ର କେତେ? 15 ବାଇ A R B, A plus B, 20 ଆର୍ 15 ମିଶଲେ କେତେ? 35। ଏଛିନି କାଟ ଏଇଟାକେ। 5 ତିରି 15, 5 ସତା 35। 20 ତିରି 60, ତଲେ 7। ତ ଦେଖ, ପହଲାଟା ଯେତେ ଆନ୍ସର ଆସିଥିଲା, ଏଇଟା ବି ହେତେ ଆନ୍ସର ଆସବା। ତ କେତେ କରବ ଏଇଟା? 7 ଅଷ୍ଟା 56, 4। 7 ଅଷ୍ଟା 56, 4। 7 ଅଷ୍ଟା 56, 4, 60 ବାଇ 7। ତ ତୁମର ଆନ୍ସର କେତେ ଆସଲା? ପହଲା ଯେତେ ଆନ୍ସର ଥିଲା, ହେତେ ଆନ୍ସର ଆସଲା କି ନି? ତ ଆମେ ଯେବେ ବି ଦୁଇ ଜଣ ମିଶିକିରି କାମ କରୁଥିବେ, ଦେଖ, ଦୁଇ ଜଣଙ୍କର ଚର୍ଚ୍ଚା ହଉଥିବା, ଦୁଇ ଜଣ ମିଶିକିରି କାମ କରୁଥିବେ, ତ ଆମେ ଫର୍ମୁଲା କାଣା ଲଗାମା? AB, A plus B। ଦୁଇ ଜଣ ମିଶିକିରି କାମ କରୁଥିବେ ବେଲେ, ଦୁଇ ଜଣ ମିଶିକିରି କାମ କରୁଥିବେ ବେଲେ ଆମେ ଫର୍ମୁଲା ଲଗାମା AB by A plus B। ଆଉ ଗୁଟେ ଦେଖ, A କେ କାମ କଲେ 10 ଦିନ ଲାଗୁଛେ, B କେ କାମ କଲେ 15 ଦିନ ଲାଗୁଛେ, A plus B ଦୁଇ ଜଣ ମିଶିକିରି କାମ କଲେ କେତେ ଦିନ ଲାଗବା? ଆମେ ଜାନିଛୁ ଦୁଇ ଜଣ ମିଶିକିରି କାମ କଲେ ଫର୍ମୁଲା କାଣା? AB, A plus B, AB, A plus B। ତ କେନ୍ତା କର୍ମା? A plus B, 10 into B ହେଲା 15, 15 ବାଇ A ହେଲା କେତେ? 15, ସରି, A ହେଲା କେତେ? 10, B ହେଲା କେତେ? 15। 15 ଆର୍ 10 ମିଶିଲେ କେତେ ହେଲା? 25। ତାପରେ ଏଟା 15 ଦଶା 150, 25 କେ 25, 2500, 150। ତ କେତେ ଦିନ ଲାଗବା? 6 ଦିନ। ଯଦି ଦିନେକର କାମ କରବାର ଅଛେ, ଦିନେକର କାମ ବୋଇଲେ ଉଲ୍ଟା, A plus B, AB, ଇଟା ହେଲା ଭାଗ, ମାନେ ଦିନେକର କାମ ଯଦି କରବାର ଅଛେ ବୋଇଲେ ଇ ଭାଗ କର୍ମା। ଯେତେବେଲେ ତିନ୍ ଜଣ ମିଶିକିରି କାମ କରବେ, ତାପରେ କେନ୍ତା କର୍ମା ଦେଖ। ରାମ କାମ କଲେ ଲାଗ୍ସି 10 ଦିନ, ରାମ କାମ କଲେ ଲାଗ୍ସି 10 ଦିନ, ଗୋପାଲ କାମ କଲେ ଲାଗ୍ସି 15 ଦିନ, ଆର୍ ରାଜୁ କାମ କଲେ ଲାଗ୍ସି 20 ଦିନ। ଆର୍ ତିନଟା ଯଦି କାମ କଲେ ମିଶଲେ, ତିନଟା ମିଶିକିରି କାମ କଲେ କେତେ ଦିନ ଲାଗବା ବୋଲି କୋଶ୍ଚିନରେ କହେବା। ତ ରାମ କଲେ 10 ଦିନ, ଗୋପାଲ କଲେ 15 ଦିନ, ରାଜୁ କଲେ 20 ଦିନ। ତ ତିନ୍ ଜଣ ମିଶିକରି ସେ କାମକେ କେତେ ଦିନେ ସାରବେ? ଏନ୍ତା ଟାଇପର ଯେତେବେଲେ ବି କୋଶ୍ଚିନ୍ ଦେଖବ, ତ ଗୁଟେ ଫର୍ମୁଲା ସର୍ କର, ABC। ଇତାର ମତଲବ କାଣା ଜାନିଛ? ଏଟା ସବୁ ଗୁଣା। ଇତାର ମତଲବ ହଉଛେ ଏତେ ABC। AB ବୋଇଲେ କାଣା? ଇଟାର ମାନେ ହଉଛେ A into B। ତ ABC, ତାରପରେ AB plus BC plus CA, ଇ ଫର୍ମୁଲା ପକେଇଦେବ ଯେତେବେଲେ ତିନଟା ବ୍ୟକ୍ତିର ଚର୍ଚ୍ଚା ହେବା। ରାମ କରଛେ 10 ଦିନ, ଗୋପାଲ କରଛେ 15 ଦିନ, ରାଜୁ କରଛେ 20 ଦିନ, ତିନି ଜଣ ମିଶିକିରି କାମକେ କେତେ ଦିନେ ସାରବେ? ତ ତିନଟା ବ୍ୟକ୍ତି ଯେତେବେଲେ କାମ କରଛନ୍, ଆମେ ଇ ଫର୍ମୁଲା ଥି କରିଦେମା। ଦେଖ, A ହଉଛେ ଇଟା, B ହଉଛେ ଇଟା, C ହଉଛେ ଇଟା। ତ ପହଲାଟା 10 ଇଣ୍ଟୁ B, 15 into C, 20 bye AB। AB କେତେ? ଇଟା ହେଲା A, ଇଟା ହେଲା B, ଦୁଇଟା ଗୁଣନ, ଇଟା ଗୁଣନ କଲେ କେତେ ହେଲା? 15 ଦଶା 150 ପ୍ଲସ୍ B ଆର୍ C, B ଆର୍ C ବୋଇଲେ ଇଟା 15 ଦୁଣେ 30, 300 ପ୍ଲସ୍ C ଆର୍ A, C ହେଲା ଇଟା, A ହେଲା ଇଟା, ତ 20 ଏକେ 20 ଆର୍ ଗୁଟେ ଶୂନ, 200। ତାରପରେ ଇନେ କାଁ କର୍ମା? ଇନେ ଆମେ ଗୁଣନ, ଇଟାକେ ଯୋଗ କର୍ମା, ଇଟାକେ ତ କାଟ୍ମା। ତ 10 ଇଣ୍ଟୁ 15 ଇଣ୍ଟୁ 20 ବାଇ 2 ଆର୍ 3 କେତେ? 500, 500 1 600, ଆରେ 50, 650। ତ 0 ସେ 0 କଟିଗଲା, ତାପରେ 5 ତିରି 15, 5 ତିରି 15, 5 ଏକମ୍ 5, 5 ତିରି 15, 13 ଥି କଟିଗଲା। ତାରପରେ 10 ତିରି 30, 30 ଦୁଣେ 60, 60 ବାଇ 13। ତ 60 ବାଇ 13 ଆସଲେ କେତେ ଆଉଛେ? 13 କେ 13, 13 କେ 13 କେ 13, 13 24, 13 3 13 52, 13 ପଞ୍ଚା 65, 13 ପଞ୍ଚା 65, 13 ଚାଉ 52। 13 କେ 13, 13 ଦୁଣେ 26, 13 ତିରି 40, 13 ଚାଉ 52, 13 ଚାଉ 52। 10ରୁ 2 ଗଲେ, 10ରୁ 2 ଗଲେ 8। ତ ଆମର ଆନ୍ସର କେତେ ଆସଲା? ଆମର ଆନ୍ସର ଆସଲା 4, 8, 13। 13 ଚାଉ କେତେ? 13 ଚାଉ 52, 52 8 60 ଆରୁ 13। ତ ଆସଲା ଆମର ଆନ୍ସର କେତେ? ଆମର ଆନ୍ସର ଆସଲା ଏତେ। ତ ତମେ ଜାନିଛ AB, A plus B, ଇଟା ଯେତେବେଲେ ଦୁଇଟା ଲୋକ୍ ମିଶିକିରି କାମ କରସନ୍, ଦୁଇଟା ସ୍ତ୍ରୀ ଲୋକ୍ ବି ମିଶିକିରି କାମ କରସନ୍, ଦୁଇଟା ଯେନ୍ଟା ବି ହଉ, ଦୁଇ ଜଣ ମିଶିକିରି କାମ କରବାଟା ଆମେ ଫର୍ମୁଲା ପକାସୁଁ, AB by A plus B। ଦୁଇ ଜଣ ଯେତେବେଲେ ମିଶିକିରି କାମ କରସନ୍, ଆର୍ ଦୁଇ ଜଣଙ୍କର ଦିନେକର କାମ କେନ୍ ଫର୍ମୁଲାରେ ବାହାର କରସୁଁ? ଦିନେକର କାମ, ଦୁଇ ଜଣଙ୍କରଟା ଦିନେକର କାମ କେତେ? ଦିନେକର କାମ ପରେ ଉଲ୍ଟା, A plus B ଆରୁ AB, ଇଟା ହେଲା ଦୁଇ ଜଣଙ୍କରଟା ଦିନେକର କାମ, ଏକ ଦିନର କାମ। ଗୁଟେ ଦିନର କାମ କେତେ? A plus B by AB, ଇଟା ହେଲା ଗୁଟେ ଦିନର କାମ। ଆର୍ ଇଟା ହେଲା ଦୁଇ ଜଣ ମିଶିକିରି କାମ କରୁଥିଲେ, ଇ ଫର୍ମୁଲା ପକାମା। ଆର୍ ଗୁଟେ ଦିନର ଯଦି କୋଶ୍ଚିନ୍‌ରେ କହେବା, ତ ଗୁଟେ ଦିନର ବୋଇଲେ A plus B ତାର ଉଲ୍ଟା, ଗୁଟେ ଦିନର କିନି ତ ଉଲ୍ଟା A plus B AB। ଆର୍ ଯେତେବେଲେ ତିନିଟାର ଚର୍ଚ୍ଚା କରୁଛେ, ତିନି ଜଣ ମିଶିକିରି କାମ କରବେ ବୋଲା ଯାଉଛେ, ତିନି ଜଣଟା ହଉଛେ ABC, AB plus BC plus CA। ଇଟା ହେଲା ତିନି ଜଣଙ୍କରଟା ମିଶିକିରି କାମ କଲେ ଆମେ ଇ ଫର୍ମୁଲା ପକାମା। ତ ଦେଖ, A କାମ କରଛେ 20 ଦିନ ଲାଗୁଛେ, B କାମ କରଛେ 30 ଦିନ। ତ ଗୁଟେ ଦିନର କାମ ବାହାର କର୍ମା କେନ୍ତା? A plus B by AB। ଦେଖ, A ବୋଇଲେ ପହଲାଟା 20 ଦିନ, 20 ପ୍ଲସ୍ B ହେଲା 30, 30 ବାଇ AB କେତେ? AB ବୋଇଲେ 20 ଇଣ୍ଟୁ 30, ତାରପରେ 20 ଆର୍ 30 ମିଶଲେ 50 ବାଇ, ଇଟାକେ ଗୁଣନ ନି କରୁ, ଯେହେତୁ ଆମେ କାଟମା, ସେଥିର୍ ଛାଡ଼ି ଦଉଁ, ଯେନ୍ତା କେ ସେନ୍ତା। ତ 0 କେ 0 କଟିଗଲା, ତାରପରେ 5 ଏକମ୍ 5, 5 ଚାଉ 20। ତ ଆମର ପାଖେ ବଚଲା ବର୍ତ୍ତମାନ 4, ଉପରେ ବଚଲା 1 ବାଇ 4 ତିରି 12। ତ ଗୁଟେ ଦିନଟା ହେଲା 1 ବାଇ 12। ତ କାଁ କରିଥିଲି, ଦିନ ପାର୍ଟ ଆରୁ ଡେ ଦୁଇ ଜଣଙ୍କର ଉଲ୍ଟା ହେସି, ଇତାର ଉଲ୍ଟା ଇ ହେସି ଆର୍ ଇତାର ଉଲ୍ଟା ଇ ହେସି, ଇତାର ଉଲ୍ଟା ଇ ହେସି, ଇତାର ଉଲ୍ଟା ଇ ହେସି, ବୋଇଲେ 12 ଆର୍ 1, ୟାନି 12 ଦିନେ ସେ କାମ ଲାଗବା। ଇଟା ହେଲା ଭାଗ। କେତେ ଦିନ? 12 ଦିନ। ଆମେ ଜାନିଛୁଁ ଡେ ଆରୁ ପାର୍ଟ ଉଲ୍ଟା ହେସି ଦୁଇଟା। ତ ଏଛିନି ଆସ ଆମେ ଶିଖମା ଡେ ସେ ଗୁଣା କରବା। କ୍ୱେଶ୍ଚିନ୍ କେ ଦେଖ, A किसी काम को 20 दिन में करता है, तो 3/4 भाग काम कितने दिन में करेगा? ଦେଖ, ଆଉଥରେ କ୍ୱେଶ୍ଚିନ୍ ଦେଖ, A किसी काम को 20 दिन में करता है, तो 3/4 भाग काम कितने दिन में करेगा? ତ ଇତାର ମତଲବ ହଉଛେ ଯେ A ଯଦି କାମ କରୁଛେ ତ 20 ଦିନେ କାମ କରୁଛେ, ଇ 3/4 ଭାଗ କାମ କେତେ ଦିନେ କରବା? କ୍ୱେଶ୍ଚିନ୍‌ର କହବାର ମାନେ ହଉଛେ ଏତେ ଯେ A 20 ଦିନେ କାମ କରସି ଆର୍ 3/4 ଭାଗ କାମ କେତେ ଦିନେ କରବା? ତ ଏନ୍ତା କ୍ୱେଶ୍ଚିନ୍ ଯେତେବେଲେ ଦେଖମା, କାଁ କରମା? ତିନ୍ ବାଟା ଇ ଯେନ୍ ଭାଗ ଦେଇଥିବା, ଭାଗକେ ଭାଗ ଲେଖିଦେମା। ଆର୍ କାଁ କରମା? A କେତେ କାମ କରିଥିଲା, ସେ ଦିନ ସାଙ୍ଗେ, ତାର୍ ଦିନ ସାଙ୍ଗେ ଗୁଣା କରିଦେମା। ତ ତାର୍ ଦିନ ହଉଛେ 20, ତ 20 ସାଙ୍ଗେ କାଁ କରମା? ଗୁଣା କରିଦେମା। ତ 4 ପଞ୍ଚା 20, 5 ତିରି 15। ତ ଇ କେତେ ଦିନେ ସାରବା? 15 ଦିନେ ସାରବା। ତ କ୍ୱେଶ୍ଚିନ୍ 2 ଦେଖ, गजेंद्र किसी काम को 45 दिन में करता है। ତ ଗଜେନ୍ଦ୍ର ହଉଛେ ଜଣେ ବ୍ୟକ୍ତି, ସେ ବିଚରା 45 ଦିନେ ଗୁଟେ କାମକେ କରସି। ତ 3/5 ଭାଗ काम कितने दिन में करेगा? ତ ଏତେ ଭାଗ କାମ କେତେ ଦିନେ କରବା? ତ ଗଜେନ୍ଦ୍ର ବିଚରା ଯେକୌଣସି କାମ କଲେ ସେ ବିଚରାକେ ଲାଗୁଛେ 45 ଦିନ, ଆର୍ 3/5 ଭାଗ କାମ କରବା ଯେ ବିଚରାକେ କେତେ ଦିନ ଲାଗବା? କିଛି ନାଇଁ, ଗଜେନ୍ଦ୍ରର ଦିନ ସେ ଗୁଣା କରିଦେମା। 3/5 ଗୁଣା, ଗଜେନ୍ଦ୍ରର ୱାର୍କର ଦିନ କେତେ? 45 ଦିନ, ତ 45 ଥି ଗୁଣା କରିଦେମା। ହେଇଗଲା। କାଁ କର୍ମା? 45 ଥି ଗୁଣା କରିଦେମା। 5 ନୁଆ 45, 9 ତିରି 27। ତ 27 ଦିନ ବିଚରା କାମ କରବା। ତ ଏଛିନି ଆମେ ଦେଖବ ଫିନିଶ ଇକ୍ୱାଲ କେନ୍ତା କ୍ୱେଶ୍ଚିନ୍, ଫିନିଶ ଇକ୍ୱାଲ ବାବଦରେ ଆସି ଦେଖ। ତ काजल 3/5 भाग फिल्म 50 दिन में बनाती है, तो वह पूरा फिल्म कितने दिन में बनाएगा? ଦେଖ, ତ କହୁଛେ, ପହଲା କ୍ୱେଶ୍ଚିନ୍ ଅଲଗା ଥିଲା, ସେତେବେଲଟା ଅଲଗା ଥିଲା, ଇଜିନିୟର କ୍ୱେଶ୍ଚିନ୍ ଅଲଗାଟା। ଦେଖ, 3 ଆର୍ 5 ଏତେ ଭାଗ ଫିଲ୍ମ ସେ 50 ଦିନେ ବନେଇଛେ। ଏତେ ଭାଗ ଫିଲ୍ମ କେତେ ଦିନେ ବନେଇଛେ? 50 ଦିନେ ବନେଇଛେ। ତ ପୁରା ଫିଲ୍ମ କେତେ ଦିନେ ବନାବା? ତ ପୁରା ଫିଲ୍ମ କେତେ ଦିନେ ବନାବା? ତ 1ର ଡିନୋଟ କର୍ମା, 1 ପୁରା ହୋଲ ଭ୍ୟାଲୁକେ ଡିନୋଟ କରସି। ତ ଇ 5 ଇଆଡ଼େ ପଲେଇ ଆଇବା, ଇ 5 ଇଆଡ଼େ ପଲେଇ ଆଇଲା, ଇ 50 ସାଙ୍ଗେ ଗୁଣା ହେଇଗଲା, ତାରପରେ ବାଇ ଇ 3 ପଲେଇ ଆଇବା ତଲକେ। ଇନେ ଯହ ମିଷ୍ଟେକ୍ ହେଇସି। ଇ ଇକ୍ୱାଲ ଟୁ ଇ 5, ତାପରେ ଗୁଣନ ଇ 50, 50 ହେଲା, ତାପରେ ଇ ଯେନ୍ 3 ତଲକେ ପଲେଇ ଆଇଲା। ତାପରେ 50 ପଞ୍ଚା କେତେ? 5 ପଞ୍ଚା 25, 25, 250, ଆର୍ ତଲେ 3। ତ ତାପରେ ଏଇଟା କାଟମା। ତ ଦେଖ କେନ୍ତା କାଟମା, 250 ଆର୍ ଏଟା 3। 3 ଅଷ୍ଟା 24, 3 ଅଷ୍ଟା 24। 5ରୁ 4 ଗଲେ 1, 10। 3 ତିରି 9। ତ ବଞ୍ଚଲା 1। ତ କେତେ ଆସଲା ଆମର? 83, 1, 3। ତ ଏତେ ଦିନ ଲାଗବା କାଜଲକେ ଫିଲ୍ମ ବନାବାର ଲାଗି, ପୁରା ଫିଲ୍ମ ଏତେ ଦିନ ଲାଗବା। ତ ଏଥିରେ ଆମେ 2 ନମ୍ବର କ୍ୱେଶ୍ଚିନ୍ ଦେଖମା ଏଇ ଟାଇପର। सलमान खान 2/5 भाग फिल्म 40 दिन में बनाती है। ଭାଇ, 2/5 ଭାଗ ଫିଲ୍ମ କେତେ ଦିନେ ବନଉଛେ? 40 ଦିନରେ ବନଉଛେ। तो वो पूरा फिल्म कितने दिन में बनाएंगे? ତ ପୁରା ଫିଲ୍ମ କେତେ ଦିନେ ବନାବା? ତ ଦେଖ, ଏନ୍ତାଟାକେ ଆମେ ଇନେ ବି କାଟି ପାରମା ଡାଇରେକ୍ଟ, 10, 20 ଦୁଣେ 40। ତ 1ର ଡିନୋଟ କରବା ହୋଲ ଭ୍ୟାଲୁକେ, ଇଆଡ଼େ ଗଲେ କେତେ ହେବା? 5 ଇଣ୍ଟୁ 20। 5 ଇଣ୍ଟୁ 20, 20 ପଞ୍ଚା 100। ତ ପୁରା ଫିଲ୍ମ କେତେ ଦିନେ ବନାବା? 100 ଦିନେ। ଇନେ କନଫ୍ୟୁଜ ନାଇଁ ହେବା, ଇନେ ପାରେକେ ଡାଇରେକ୍ଟ ମୁଇଁ କାଟି ଦିଏ, 40 ହେଲା, ତ 2ରେ 2 କମ୍ 2, ପୁରା ଡାଇରେକ୍ଟ କାଟି ଦିଏ। ତାପରେ 20 ଥି କାଟି ଦେନି, 20, 20 ଦୁନେ 40, 40 ହେଲା, ବଚଲା 20। ତ 1 ହୋଲ ଭ୍ୟାଲୁକେ ଡିନୋଟ କରସି, କିଛି ତ 1 କି ନି, ଇନେ କିଛି ତ 1, ତ ଇ 5 ଗୁଣନ ଇ 40, ଇ 20କେ କରିଦେନି। 5 ଆର୍ 20, 20 ପଞ୍ଚା 100। ତ କେତେ ଦିନ ଲାଗବା ସଲମାନ ଖାନକେ ବନାବାର ଲାଗି? 100 ଦିନ ଫିଲ୍ମ ବନାବାର ଲାଗି ଲାଗବା। ତ ଏଛିନି ଦେଖ ଗୋଟେ କ୍ୱେଶ୍ଚିନ୍, ए एवं बी किसी काम को 10 एवं 20 दिन में कर सकते हैं, तो दोनों मिलकर 3/5 भाग कितने दिन में करेगा? ଦେଖ, A ଆର୍ B ଦୁଇ ଜଣ ମିଶିକିରି କାମ କରୁଛନ୍, ତ ଜଣେ ଲଗାଉଛେ 10 ଦିନ ଆର୍ ଜଣେ ଲଗାଉଛେ 20 ଦିନ। ଆର୍ କହୁଛେ ଯେ ଏତେ ଭାଗ କେତେ ଦିନେ ସାରବେ? ଦୁଇ ଜଣ ମିଶିକିରି କାମ କରବେ ଯେ ଏତେ ଭାଗ କେତେ ଦିନେ ସାରବେ? କହୁଛେ କାଣା, A ଯଦି କାମ କରୁଛେ କେତେ ଦିନେ? 10 ଦିନେ କାମ କରୁଛେ, B କାମ କରୁଛେ 20 ଦିନେ। ତ କହୁଛେ ଯେ A plus B ଦୁଇ ଜଣ ମିଶିକରି 3/5 ଭାଗ କାମକେ କେତେ ଦିନେ ସାରବେ? କ୍ୱେଶ୍ଚିନ୍ କହୁଛେ ଏଇଟା। କାଣା କହୁଛେ? A 10 ଦିନ ଲାଗୁଛେ, 10 ଦିନ ନଉଛେ, ଆର୍ B 20 ଦିନ ନଉଛେ, ଦୁଇ ଜଣ ମିଶିକରି 3/5 ଭାଗ କାମକେ କେତେ ଦିନେ କରବେ ବୋଲି କହୁଛେ। ଯେତେବେଲେ ଏନ୍ତା କ୍ୱେଶ୍ଚିନ୍ ମାନେ କେନ୍ତା ସଲଭ କର୍ମା? ପୁରା ତୁମେ ଜାନଛ ଯେ ଦୁଇ ଜଣ ମିଶିକି କାମ କରବାର ଫର୍ମୁଲା ଜାନଛ, AB, A plus B। ଯେତେବେଲେ A plus B ମିଶିକିରି କାମ କରସନ୍, ତୁମେ ଫର୍ମୁଲା ଜାନଛ, ଇ formula AB by A plus B। ତ ଦେଖ, ପହଲାଟା A କେତେ? 10 ଇଣ୍ଟୁ B 20 bye A plus B, ଦୁଇ ଜଣ ମିଶିକରି 10 ଆର୍ 20 ମିଶିଲେ କେତେ? 30। ତାରପରେ 20 ଏକେ 20, 20 ଏକେ 20, 0, 1, ଗୋଟେ 0 0, ତାପରେ 30। ତ କାଁ କରବ? 0 କେ 0 କାଟିଦେଲ, ଆର୍ 3 କେ କାଟବ କେତେ? ବର୍ତ୍ତମାନ ହେଲା 20/3, ଏତେ ରହେଲା। ତ 20/3 ରହେଲା କେତେ? A ଆର୍ B ର ଦୁଇ ଜଣ ମିଶିକରି। ତ 20/3 ରହେଲା। ତ କାମ କରାବେ, କେତେ କାମ ବଚିଛେ? କାମ ବଚିଛେ 3/5 କାମ। ଏତେ କାମକେ କରବେ। କେତେ? ତାକର ଟୋଟାଲ ଆସିଛେ 20 ଆରୁ 3, ଆର୍ ସେମାନେ କାମ କରବେ କେତେ? 3/5 ଭାଗକେ କାମ କରବେ। ତ ଦୁଇ ଜଣକେ ମିଶେଇ ବୋଲଛେ, ଦୁଇ ଜଣଟା ଏଇଟା ଆସଲା, ତ ମିଶେଇ ଦେମା 3/5। ଏଠି ଦେଖ, 5 ଚାଉ 20, 3 କେ 3, ତ କେତେ ଦିନ କଟବା? 4 ଦିନରେ ଦୁଇ ଜଣ ସାରିଦେବେ। ଆଉ ଗୁଟେ କ୍ୱେଶ୍ଚିନ୍, A 1/3 भाग काम 5 दिन में करता है तथा B 2/5 भाग काम 8 दिन में करता है, तो दोनों मिलकर पूरा काम कितने दिन में करेंगे? କ୍ୱେଶ୍ଚିନ୍ କହୁଛେ ଯେ A 1/3 भाग काम 5 दिन में करता है, ବୋଲେ 5 ଦିନ ଲଗାସି। ତ ଏକ କାମର ପୁରା ଏକ ହୋଲ୍ ଭ୍ୟାଲୁକେ ଡିନୋଟ୍ କରସି। ତ ପୁରା କାମ ବିଚରା ହେଲା 5 ତିରି 15, କେନ୍ଟା? ଇ 3 ଆରୁ 5, 3 ଆରୁ 5। ତ ପୁରା କାମ କେତେ ଦିନେ କରବା ବିଚରା? 5 ଦିନ, 15 ଦିନ। ତ ଯେହେତୁ 1/3 ଭାଗ କାମ 5 ଦିନେ ହେସି, ତ ପୁରା କାମ କରବା 15 ଦିନେ। ତ B ର କହୁଛେ 2/5 ଭାଗ କାମ 8 ଦିନେ କରବା। ଇ 8 ଦିନେ କରିଛେ। 1/3 କେତେ କାମ କରିଛେ? 8 ଦିନେ। तो दोनों मिलकर पूरा काम कितने दिन में करेंगे? ପୁରା କାମ କେତେ ଦିନେ କରବେ? ତ 2 କେ ଏଇଟା କାଟିଦେଲେ 4, 2 ଚାଉ 8, ତ ଇ 5 ସିଆଡ଼େ ପଲେଇ ଗଲା, ତ 1 ର ଭ୍ୟାଲୁ 5 ଚାଉ 20, ତ B ର ଦିନ ହେଇଗଲା 20 ଦିନ। ତ ଏଛିନି କହୁଛେ A ର ହେଲା 15 ଦିନ ଆର୍ B ର ହେଲା 20 ଦିନ। ଏଛିନି କହୁଛେ ଦୁଇ ଜଣ, ଆମେ ଜାଣିଛୁ ଦୁଇ ଜଣ ମିଶିକରି କାମ କରବାର ଫର୍ମୁଲା ହଉଛେ AB। ତ ଆମେ ଜାଣିଛୁ ଯେ AB, A plus B, ତ କେତେ? 15 ଦିନ। ତ ପୁରା କାମ କେତେ? 15 ଦିନ। 15 ଇଣ୍ଟୁ 20, 20 ବାଇ 15 ଆର୍ 20 ମିଶଲେ କେତେ ହେଲା? 15 ଆର୍ 20, 15 20 35। ତାରପରେ 5 ଚାଉ 20, 5 ସତା 35, 15 ଚାଉ 60 ବାଇ 7 ଆସିଗଲା ଏତେ। ତାପରେ ଏଟା ଭାଗ କିନି, ତ ଏଟା, ସରି, ଏଟା ଏତେ ଆସଲା। ତ ଏତେକେ କାଁ କର୍ମା? ଆର୍ ଛୋଟ କରି କର୍ମା, 7 ଅଷ୍ଟା 56, 7 ଅଷ୍ଟା 56, 56 ଆର୍ 4, 7 ଅଷ୍ଟା 56, 56 4 60 ବାଇ 7। ତ ଆମର ଆନ୍ସର ଆସଲା ଏତ୍କି। ତ ନେକ୍ସଟ ଭିଡିଓରେ ଆର୍ ଗୁଟେ ବେସିକ୍ କ୍ଲାସ୍ ଆନମା, ତାପରେ କ୍ୱେଶ୍ଚିନ୍ କର୍ମା। ଜୟ ହିନ୍ଦ।